ପାହାଡ଼, ପର୍ବତ, ଜଙ୍ଗଲ ପରିବେଶରେ ଭରା ଭାଇଭ ଡେଢ଼ସୁର ପର୍ବତ ଆଉ ବାବା ଗୁପ୍ତେଶ୍ୱରଙ୍କର ଶୈବ ପୀଠ। ଆମେ ଆଜି ପହଞ୍ଚିଛୁଁ ବୌଦ୍ଧ ଜିଲ୍ଲା କଣ୍ଟାମାଲ ରେଘାମୁଣ୍ଡା ଅନ୍ତର୍ଗତରେ ଥିବାର ଭାଇଭ ଡେଢ଼ସୁର ପର୍ବତ। ପର୍ବପର୍ବାଣୀରେ ହଜାର ହଜାର ଭକ୍ତଙ୍କର ଭିଡ଼ ଜମିଥିସି ଇ ପୀଠରେ। ସୁନ୍ଦର ପରିମଳ ପରିବେଶ ଆଉ ସୁନ୍ଦର ସୌନ୍ଦର୍ଯ୍ୟରେ ଭରି ରହିଛେ ଇ ସ୍ଥାନଟା। ଆଉ ଛୋଟ ବଡ଼ ନୁ ଧରି ବହୁତ ସାରା ଗୁମ୍ଫା ରହିଛେ ଇ ପୀଠରେ। ତ ଚାଲୁନ୍ ଦେଖମା ଆଜି ଇ ସ୍ଥାନଟା ଆଜିର ନୂଆ ଏପିସୋଡରେ। ଭିଡିଓକେ ସ୍କିପ୍ ନାଇଁ କରି ଆଗକେ କଣ୍ଟିନ୍ୟୁ ଦେଖବେ। ତ hello guys, welcome back our new vlog. ସ୍ୱାଗତ କରୁଛେଁ ଆପଣଙ୍କୁ ଫେର୍ ଥରେ ଆମର ଆଜି ଗୁଟେ ନୂଆ ଭ୍ଲଗ୍‌କେ। ଆମେ ଆଜି ଯାଉଛୁ ଆମର ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକରେ ଥିବା ଗୁଟେ ଭଲ୍ ତୀର୍ଥନୀୟ ସ୍ଥାନ ଆଉ ଗୁଟେ ଭଲ୍ ଟୁରିଷ୍ଟ ପ୍ଲେସ୍‌ଟେ ବି, ଯେନ୍ଟା କି ଭାଇଭ ଡେଢ଼ସୁର ପର୍ବତଟା ଅଛେ। ଆଉ ସେ ପାଖେ ଗୁଟେ ଭଲ୍ ତୀର୍ଥନୀୟ ସ୍ଥାନ ଯେନ୍ଟା କି ଗୁପ୍ତେଶ୍ୱର ବାବାଙ୍କର ଭବ୍ୟ ମନ୍ଦିରଟା ଅଛେ। ଆମେ ସେ ଜାଗାକେ ଆଜି ଯାଉଛୁ। ଆଉ ଆମେ ଦେଖିପାରୁଥିବ, ଏଇଟା ଆମର କଣ୍ଟାମାଲରୁ 20 କିଲୋମିଟର ଭିତରକେ ଆସିଲା ପରେ ଗୁଟେ ଖାଲି ରାସ୍ତାରେ ଅଛୁ, ଯେନ୍ଟା କି ପାଖେ ବି ଗୁଟେ ପାହାଡ଼ ପର୍ବତ ଯେନ୍ଟା ଅଛେ, ଦେଖିପାରୁଥିବ ଏଇଟା। ସେ ଜାଗାରେ ଆମେ ଏଛେନ୍ ଅଛୁ। ଆର୍ ଇନୁ ଆର୍ ମିନିମମ୍ 5 କିଲୋମିଟର ଯେନ୍ଟା କି ସେ ଜାଗାଟା, ସେ ସ୍ଥାନଟା। ତ ମୋର୍ ସାଙ୍ଗେ ଆଜି ନିଖିଲ ସାଙ୍ଗେ ଆଜି ଯାଉଛୁ ଆଜି ଦୁହେଁ ମିଶିକିରି। ଯାଅ, ଯାଅ, ଜଲ୍ଦି ଯାଅ। ହଁ, ଯିମା। କେନ୍ତା କାଣା କର୍ମା ଟିକେ କହ ସେନେ। ପାଖାପାଖି ତ ପଲେଇ ଆଇ ସାରଲୁ, ଜଲ୍ଦି ଯିମୁ ଆଉ ଦର୍ଶନ କରମୁ କେନ୍ତା କରି ସେଟା ଚେଷ୍ଟା କର୍ମା ନାଇଁ। ସବୁ ଦେଖମା, ସବୁ ଟୋଟାଲ ଭ୍ୟୁ ମାନେ ଆପଣଙ୍କୁ ଦେଖାମୁ, ଆପଣ ମାନେ ଆମର ସାଙ୍ଗେ ଯୁଡ଼େଇକି ଥାଉନ୍। ଆଉ ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର ସିଓର କରବ। ହଁ, ଭିଡିଓ। ତ ଆମେ ଫାଇନାଲି ପହଞ୍ଚି ଗଲୁ ଆମର ଯେନ୍ଟା କି ଦେଖିପାରୁଥିବେ ଆମର ଗୁପ୍ତେଶ୍ୱର ବାବାଙ୍କ ମନ୍ଦିରରେ, ଆଉ ଯେ ଭାଇଭ ଦେଢ଼ସୁର ଯେନ୍ଟା କି ପର୍ବତରେ ପହଞ୍ଚି ଗଲୁ ଆମେ ଏଛେନ୍। ଆପଣଙ୍କୁ ସବୁ ଟୋଟାଲ ଏରିଆ ଯେତେ ଭ୍ୟୁ ଅଛେ ଆପଣଙ୍କୁ ମୁଇଁ ଦେଖେଇଦେମି। ଯେତେ ଦେଖିପାରୁଥିବେ, ପର୍ବତ ପୁରା ଆମର ସାମ୍ନାରେ ଅଛେ, ଯେନ୍ଟା କି ସେ ଉପରକେ ଯିମା, ଚଢ଼ମା, ସେନେ ଗୁମ୍ଫା ମାନେ ବି ଅଛେ, ସେ ଭିତରେ ମଜା ମସ୍ତି କର୍ମା। ବର୍ତ୍ତମାନ ଏଛେନ୍ ଆମେ ଗୁପ୍ତେଶ୍ୱର ବାବାଙ୍କ ଯେନ୍ଟା କି ଦର୍ଶନ କର୍ମୁ, ଏଛେନ୍ ଯିମା। ଦର୍ଶନ କର୍ମା। ହଁ। ହଉ। ତାର ସାଇଡ୍ ଏରିଆ ଦେଖି ପାରୁଥିବ। ଇଟା ଯେନ୍ଟା ଉପରେ ଭାଇଭ ଆଉ ଦେଢ଼ସୁର ଅଛନ୍, ସେ ଜାଗାକେ ବି ଯିମା। ଇଟା ଯେନ୍ଟା ଇଟା ହଉଛେ ମନ୍ଦିର। ଫାଷ୍ଟ ତ ଦର୍ଶନ କରିଦେମା। ତ ଏଟା ଦେଖିପାରୁଥିବେ, ଆମେ ଏଇ ଜାଗାରୁ ଏଛେନ୍ ଉପରକେ ଯେନ୍ଟା କି ଚଢ଼ମା ପର୍ବତ ଉପରକେ, ଆଉ ସେନେ ଭାଇଭ ଦେଢ଼ସୁର ସେ ଜାଗାରେ ଅଛନ୍, ସେନୁ ଚଢ଼ମା ଆଉ ଦେଖମା, ସବୁ ଆପଣଙ୍କୁ ଭ୍ୟୁ ଦେଖାମି ଉପରୁ ପୁରା। ଚାଲ ଦେଖି। ପୁରା ହେଇଛି ରେ ପୁରା। ରାସ୍ତା କଡ଼ା ହେଇଛି। ହଁ, ଦେଖିପାରୁଥିବେ ତ ରାସ୍ତାଟା ଏନ୍ତା ହେଇଛେ। ଆମେ ଏଛେନ୍ ଚଢ଼ମୁ, ଉପରକେ ଯାଉଛୁ ଏଟା। କାଁ ଦେଖ ଏଇଟା। ହାଁ? କେନ୍ଟା? ଖେପ୍ ଖେପ୍ ଯେନ୍ ହେଇଛି। ଇ ବା, ଓହୋ, ଏଇଟା କେଁ? ହଁ। ଓହୋ, ପାଉଁଜ୍ ଭଲିଆ ବି ନାଇଁ ଦିଶବା। ଇଟା ତ ପାଉଁଜ୍। ଦେଖିପାରୁଥିବେ, ଏଇଟା ଯେନ୍ତା କି ତାର ପାଉଁଜ୍ ଭଲିଆ ଖେପ୍ ଖେପ୍ ଭଲିଆ ହେଇଛେ। ଏଇ ଜାଗାରେ ଆମେ ଚଢ଼ି ଚଢ଼ି ଯାଉଛୁ ଉପରକେ ଏଛେନ୍ ବର୍ତ୍ତମାନ। ଗୋଡ଼ ତତି ଯାଉଛେ ବା ପୁରା। ପୁରା ଏଇ ଜାଗାକେ ଚଢ଼ୁଛୁ ଏଛେନ୍, ଦେଖିପାରୁଥିବେ ତା ଉପର ଭିଉଟା ବି। ଟିକେ ଦେଖ, ଦେଖ, ହବ ନା। ପଡ଼ିଯିବା, ଜାଣିଛ। ଦେଖିପାରୁଥିବେ ତାର ଭିଉଟା। ଗୋଡ଼ ତତି ଯାଉଛି ହୋ। କିଛି ନାଇଁ, ଚଲ। ପସନ୍ଦ ନା। ହଁ। କରବନ୍ ନା ହୋ। ଟିକେ ହେଲା ମରିଯିବ। ଏତେ ଡେଞ୍ଜର ହେଇଛେ ପାହାଡ଼ଟା କି ଦେଖିପାରୁଥିବେ ପୁରା। ବହୁତ କେନ୍ତା ହିସାବରେ ଚଢ଼ୁଛୁ ଦେଖିପାରୁଥିବ। ଆଉ ଟିକେ ଏଇ ଜାଗାରୁ ସ୍ଲିପ୍ ହେଲା, ଡାଇରେକ୍ଟ କେତେ ତଲେ ପଡ଼ବ, ତାମାନେ ଅନ୍ଦାଜା ଲଗେଇ ପାରବ। ପୁରା ଟିକେ ଟିକେ ଖେପ୍ ଭଲିଆ ଅଛେ, ଯେନ୍ଟା କି ଟିକେ ସପୋର୍ଟ ମିଲଲେ ତାମାନେ ଚଢ଼ି ହଉଛେ। ହେନ୍ତା ବୋଲି ଚଢ଼ି ନା ହେବାର୍ ବୋଲି ମାନେ ନାଇଁ, ବାକି ଚଢ଼ି ହଉଛେ। ବାକି ସପୋର୍ଟ ଟିକେ ଥିଲା ଆର୍ ବଢ଼ିଆ ହେତା। କ୍ୟା ହେଲା ଯେ କି ତାମାନେ ସପୋର୍ଟ ଯଦି ତଲେ ପଡ଼ଲ ବେଲେ ବି ଆଉ ହେନ୍ତା ଡାଇରେକ୍ଟ ତଲେ ହିଁ ପଡ଼ବ। ଆଉ କାଁ ହେଲା ଯେ କି ଖରା ଯେନ୍ତା ହଉଛେ ପୁରା, ତାମାନେ ପଥର ଏନ୍ତା ଗରମ ହଉଛେ ଯେ ବହୁତ ଚଢ଼ି ନା ହେବା ତାମାନେ। ଫାଇନାଲି ପୁରା ମନ୍ଦିରର ଉପରକେ ପଲେଇ ସାରଲୁନ। ଆଉ ଇ ଜାଗାରୁ କେନ୍ତା ଦିଶୁଛେ ଦେଖିପାରୁଥିବ ପୁରା ଭିଉ। ପାଖର ଆଖର ଗାଁ ପୁରା ସବୁ ଦିଶୁଛେ ପୁରା ଟପ୍। ଆଉ ପାଖେ ଗାଁଟେ ବି ଅଛେ, ଉପରୁ ପୁରା ଗାଁ ଟୋଟାଲ ଦିଶୁଛେ। ସବୁଆଡ଼େ ପୁରା ପାହାଡ଼ ପର୍ବତ ପୁରା ଘେରିକିରି ଅଛେ ନାଇଁ ପୁରା? ହଁ। ପାହାଡ଼ ପର୍ବତ ନଲିଆ ପୁରା। ଟିକେ ଚଲାଇ ଫେଁ ଫେଁ ଲାଗିଗଲା। ହେଁ? ବହୁତ ଡେଞ୍ଜର ହେଇଛେ ପୁରା। ଗୋଡ଼ ଏନ୍ତା ହେଇଛେ ତତୁଛେ ନାଇଁ କହନ। ନିହାତି ଉପରୁ ପୁରା ଦେଖିପାରୁଥିବେ ତାର ଦୃଶ୍ୟଟା ବହୁତ ବଢ଼ିଆ ଦିଶୁଛେ। ଉପରୁ ତାର ଦୃଶ୍ୟଟା ଦେଖିପାରୁଥିବେ ଏଇଟା। ଟିକେ ଉପରକେ ଚଢ଼ଲା ପରେ ଆମର ପର୍ବତର ତାର ଦୃଶ୍ୟ ଦେଖିପାରୁଥିବେ ଏଇଟା। ବହୁତ ବଡ଼ ବଡ଼ ଚଟ୍ଟାନ ଅଛେ ପୁରା। ଆଉ ଖରା ଲାଗି ତ ଗୋଡ଼ ମାନେ ଯେନ୍ତା ତତୁଛେ ଯେ ନାଇଁ କହନ। ପୁରା ରହି ନାଇଁ ହେବାର୍। ଆର୍ ନିଖିଲ ବି କେନ୍ ଭିତରେ ଗୁଟେ ବସିଛନ୍, ଦେଖ ଏଇଟା। ଖରା ଯେନ୍ତା ହଉଛେ ଆର୍ କାଁ କରବ? ହଁ। ଛାୟାନୁ ରେ। ଛାୟାନୁ ପୁରା ପଥର ପୁଥା ଭିତରେ ଢୁକି ଯାଇଛନ୍ ପୁରା। ବହୁତ ପୁରା ଏଛେନ୍ 2 ବାଜେ, 2 ପାଖାପାଖି ହେଇଗଲାନ, ଆମେ ଯେନ୍ତା ଖରାରେ ପୁରା ଆସିଛୁ। ମନ୍ଦିର ବି ଛିନା କିଏ ନାଇଁନ, ଆମେ ଏନେ ଅଛୁ ଏକା ଦୁଇ ଜଣ ଏକା, ଆଉ କିଏ ନାଇଁନ ଆଖେ ପାଖେ। ଆଉ ମହାପୁରୁଙ୍କର ଦର୍ଶନ କଲୁ ବି ଭଲ ଲାଗଲା ଉପରେ। ଆଉ ଦେଖିପାରୁଥିବେ ଏଇଟା। ଉପରେ ଯିମା ତାହେଲେ ନାଇଁ ଯିବା? ସବୁଆଡ଼େ ହଁ, ଉପରକେ ଯିମା ତାଲି। ତଲେ ଯେନ୍ଟା ମହାପୁରୁ ଅଛନ୍ ଗୁପ୍ତେଶ୍ୱର ବାବାଙ୍କର ମନ୍ଦିରଟା ସେନେ ଦର୍ଶନ କରିଛୁଁ। ଉପରକେ ଯିମୁ ଏଛେନ୍, ଏନା ଭାଇବ ଦେଢ଼ଶୁର ସେନେ ଅଛନ୍। ଆଉ ଦେଖିପାରୁଥିବେ ଚାରିଆଡ଼େ ପୁରା ପର୍ବତ ହିଁ ପର୍ବତ, ସବୁଆଡ଼େ ଘେରି ହେଇକିରି ଅଛି। ତ ଦେଖିପାରୁଥିବେ ଆମେ ଫାଇନାଲି ପୁରା ଆମର ଯେନ୍ଟା କି ଭାଇବ ଦେଢ଼ଶୁରର ଯେନ୍ଟା ପର୍ବତର ପୁରା ଟପ୍ ଭ୍ୟୁକେ ଆମେ ପଲେଇ ଆସିଲୁ। ଆପଣମାନେ ଦେଖିପାରୁଥିବେ ଏଇଟା। ଆଉ ଏଇଟା ତାର ନଜାରା ଦେଖିପାରୁଥିବେ, ପୁରା ବହୁତ ସୁନ୍ଦର ଲାଗୁଛେ ଉପରେ, ପୁରା ବହୁତ ବଢ଼ିଆ ଭ୍ୟୁ ଦିଶୁଛେ ଉପରୁ। ଆଉ ଇଆଡ଼େ ଦେଖିପାରୁଥିବେ ସବୁଆଡ଼େ ପୁରା ଘେରି ରହିଛେ, ପୁରା ଜଙ୍ଗଲ ପାହାଡ଼ ସବୁଆଡ଼େ ଘେରି ରହିଛେ ପୁରା। ଗାଁ ମାନେ ଏଇ ପାଖେ ପାଖେ ଯେନ୍ଟା ରହିଛେ ଦେଖିପାରୁଥିବେ, ସେ ତଲେ ଦିଶୁଛେ ପୁରା ଗାଁ ମାନେ ବି। ଆଉ ଗୁଟେ ଭଲ୍ ଜିନିଷ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଆମର ଏଇ ଚଟାନ, ଦୁଇ ଚଟାନ ଦେଖିପାରୁଥିବେ, ଏଇଟା ଭାଇବ ଦେଢ଼ଶୁର ଯେନ୍ଟା କି ଚଟାନ କୁହାଯାଏସି। ଆଉ ବହୁତ ପୌରାଣିକ କଥା ଅଛି, ଯେନ୍ଟା କି ଏଇ ପର୍ବତର ଆଉ ଏଇ ଜାଗାର ସ୍ଥାନର ବହୁତ ପୌରାଣିକ କଥା ଅଛି। ଆଉ ଯେନ୍ଟା ଦେଖିପାରୁଥିବେ, ଏଇଟା ପୁରା ଯେନ୍ଟା ପୁରା ଛାଟେ ଛାଟ ଠିଆ ହେଇଛେ ପଥରଟା ପୁରା। କେବେ ବି ଏଇଟା ଯେନ୍ଟା ନାଇଁ ହେବା, ଏଡ଼େ ବଡ଼ ପର୍ବତଟା ଛାଟେ ଛାଟ ଠିଆ ହେବା ଗୁଟେ ନିଆରା ଦୃଶ୍ୟ ଏଇଟା। ଦୃଶ୍ୟଟା ପୁରା ବହୁତ କେତେ ତଲେ ଅଛେ ଯେ, ପୁରା ଆମେ କେତେ ହାଇଟ୍ରେ ଅଛୁଁ ଆପଣମାନେ ଦେଖି। ଆମେ ସବୁ ଟୋଟାଲ ସବୁ ଭ୍ୟୁ ଦେଖି ସାରିଲା ପରେ ଆମେ ଏଛେନ୍ ତଲକେ ଉତରିମା, ଦେଖମା, ଆଉ ଧୀରେ ଧୀରେ ଯିବାକେ ପଡ଼ବା ପୁରା। ଧୀରେ ଧୀରେ ଚାଲ। ହଁ। ପୁରା ଦିନ ଦ୍ୱିପହରେ ଆଇଛୁ। ମନ୍ଦିରେ କିଏ ନାଇନ, ଆମେ ଖରା ମାସ ଭଲିଆ ଲାଗୁଛି। ପୁରା ଖରା ମାସ ଭଲିଆ ତତୁଛେ ପୁରା। ଜଲଦି ଚାଲ, ଯେତେ ବେର୍ ରହବା ସେତେ ତତବା। ପର୍ବତର ତଲେ ଯେନ୍ଟା ଗୁମ୍ଫାଟେ ଅଛେ, ଆପଣ ଦେଖିପାରୁଥିବେ। ଏନେ ଦେବାଦେବୀଙ୍କର ବି ମୂର୍ତ୍ତି ଏନେ ବି ସ୍ଥାପନ କରାଯାଇଛି ଏଇ ଜାଗାରେ ବି। ତ ସେ ଜାଗାରେ ଆମେ ଏଛେନ୍ ଗୁମ୍ଫାରେ ଏଛେନ୍ ଯାଇକି ଆପଣଙ୍କୁ ମୁଇଁ ଦେଖଉଛେଁ କେନ୍ତା ତାର ଦୃଶ୍ୟଟା ଅଛି ଯେ। ଏଇଟା ସେ ଗୁମ୍ଫାଟା ଦେଖିପାରୁଥିବେ, ଗୁମ୍ଫା ମାନେ ଅଛି, ଛୋଟ ଛୋଟ ଗୁମ୍ଫା। ଏଇଟା ବି ଗୋଟେ ଗୁମ୍ଫା ଏ। ସେମାନଙ୍କର ବସବାର୍ ଲାଗି ଏଇଟା ସବୁ ସ୍ଥାନ ମାନେ କରାହେଇଛି, ଏନେ ଯଜ୍ଞ। ତ ଆଜି ଲାଗି ମୋର୍ ଭିଡ଼ିଓଟା ଏତ୍କି ଥିଲା। ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ କମେଣ୍ଟ ବକ୍ସ ମାଧ୍ୟମରେ ସିଓର ଜଣାବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍, ସେମାନେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ଯୁଡ଼ି ହେଇକି ରହିଛନ୍, ସବୁବେଳେ ଏନ୍ତା ସବୁବେଳେ ମତେ ଏନ୍ତା ଭଲ ପାଇବା ଦଉଥିବେ। ଆଉ ଆମେ ଆଜି ତ ବୁଲନା ସବୁ ଭାଇବ ଦେଢ଼ଶୁର ପର୍ବତର ସବୁ ଏରିଆ, ସବୁ ଭ୍ୟୁ ମାନେ ଆପଣମାନଙ୍କୁ ମୁଇଁ ଦେଖାଲି। ଆଉ ତାର୍ ସାଙ୍ଗେ ବାବା ଗୁପ୍ତେଶ୍ୱର ବାବାଙ୍କୁ ବି ଦର୍ଶନ ମୁଇଁ କରାଲି, ଆଉ ଆମେ ବି ଦର୍ଶନ କଲୁ। ତ ଏନ୍ତା ଯେତେ ହେବା ସବୁ ନୂଆ ନୂଆ ଭଲ୍ ଭଲ୍ ପ୍ଲେସ୍ ମାନେ ଆଉ ଭଲ୍ ଭଲ୍ ଦର୍ଶନୀୟ ସ୍ଥାନ ମାନେ ଆପଣଙ୍କୁ ମୁଇଁ ଦେଖାମି। ଆଉ ମୋର୍ ଚ୍ୟାନେଲ୍ରେ ଆପଣମାନେ ଏନ୍ତା ଯୁଡ଼ି ହେଇକି ସବୁବେଳେ ଥାଉନ୍।